ହ୍ୟାଲୋ ଫ୍ରେଣ୍ଡସ୍, ଜୁହାର୍। ତ ଇଟା ଦେଖୁନ୍, ମୁଇଁ ତ ସକାଲେ ଟିକେ ଭିଡ଼ିଓ କରିଥିଲି ଆଉ ଦେଲିନ, ଆଉ ଫେର୍ ସନ୍ଧ୍ୟାରେ ଆଉ ଟିକେ ଭିଡ଼ିଓଟା କଣ୍ଟିନ୍ୟୁ କରୁଛେଁ। ତ ଇଟା ଦେଖୁନ୍, ବ୍ରତ ମୁଇଁ ଯେନ୍ଟା ଚଢ଼େଇ କାଚି ଦେଇଥିଲି, ହେଟା ମୋକେ ଦେଇଛନ୍। ତ ଏଟା ଏଖେନ୍ ମାନେ ରଖିଦେବି। ଏଟା ହଉଛେ ଗୁରୁବାର୍ ଦିନକର୍ ଭିଡ଼ିଓ। ତ ଏଟା ଏନେ ରଖିଦେବି ଆଉ ଗୁଟେ ଗୁରୁବାର୍ ହେଲା ହେଲେ ସକାଲୁ ଗାଧି ବୁଡ଼ିକିରି ଟିକେ ପୂଜା ପାଠ୍ କରିକିନା ଏ ବ୍ରତଟା ପିନ୍ଧିବି। ତ ଏଖେନ୍ ମୁଇଁ ଇନେ ଟାଇମ୍ ହେଇଯାଇଥିଲାନ, ରାତି ନ ହେଇଯାଇଥିଲାନ ଖୁବ୍ ନ। ତାର୍ ବାପା ଫେର୍ ଆସିଗଲେ ଦୁକାନରୁ, ତ ବହୁତ ଜୋରସେ ଭୋକ୍ ଲାଗୁଥିଲା ବେଲେ ଆସ ଦୁକାନ ବନ୍ଦ କରିକିନା କହେଲି। ତ ସେମାନେ ଆସ୍ଲେ। ଏଟା ଦେଖୁନ୍, ଇନେ ଅନ୍ଧାରଟା ଦେଖା ଯାଉଛେ, କିଛି ଦେଖା ନାଇଁ ଯାଉଥିବା। ଦେଖୁନ୍, ଏଟା ଝୁଟି କିରା ବନେଇଥିଲେ। ଆଉ ଇନେ ଆମର୍ ଘରେ ନ ପୂଜା ପାଠ୍ କରଲେନ କହୁନ୍। ଆଉ ଏନେ ଧାନ୍ ନେବେ କିନି ଲେମ୍ଫର ଲାଗିନ୍। ତ ଆଜ୍ ଗୁରୁବାର୍ ହାଏ ବେଲେ କେନ୍ତା ବାହାର୍ କରବେ? ଗାଡ଼ିଟା ତ ଲାଗି ଯାଇଥିଲା, ବାକି ଗୁରୁବାର୍ ହାଏ ବେଲେ ନି ବାହାର୍ କରଲେ। ଆଉ ଏନେ ମାନେ ପ୍ୟାକିଂ ଅଧା ନି କରିଥାଇ ବେଲେ ପ୍ୟାକିଂ କରୁଥିଲେ, ବାନ୍ଧୁଥିଲେ, ଆଉ କାଲ୍ ସକାଲେ ଧାନ୍ ନେବେ। ତାପରେ ଇଟା ମୁଇଁ ରନ୍ଧା ଘର୍ ଆଡ଼େ ଆସିଗଲି। ତ ଏନେ ତାର୍ ବଡ଼ମା ସାଙ୍ଗେ ଏଟା କରୁଥାନ୍ ସୁଜି ପିଠା। ତାର୍ ବଡ଼ମା ମାନଙ୍କର୍ ଚଢ଼େଇଥିଲେ ନା, ତ ଅଧା ଚଢ଼େଇଥିଲେ ଆଉ ଅଧାଟା ନଥିଲା ବେଲେ ବନେଇ ପକାସିଁ ସବୁଟା କହେଲେ। ଆଉ ଏଟା ସୁଜିଟା ଘାଣ୍ଟି ଘୁଟାକିରି ଏଟା ପିଠା ବନଉଛନ୍। ମୁଇଁ ବି କରି ଲାଗଲି। ତାପରେ ଟିକେଟା ବଚଲା ବେଲେ ଏନ୍ତା ବାଲା ପିଠା ଥଣ୍ଡା ହେଇଯିସି ବେଲେ ଫାଲ୍ ଫାଲ୍ ହେଇଯିସି କିନି, ବେଲେ ଏନ୍ତା ବେଲି ବେଲି ଦେମା ଆଉ ଗିଲାସ୍ରେ ଏନ୍ତା କାଟି କାଟି ଦେମା କହିକିନା କହେଲେ। ଆଉ ଏଟା ଦୁହିଟା ଦେଖୁନ୍ ଲାଗିଛନ୍। ତ ଆମର୍ କମିହେନ୍ଟା ଆଜ୍ ନିହା ଶୁଏ, ଶୁଇ ପଡ଼ିଥିଲା 5 ବାଜେନ, ଆଉ ଉଠିଗଲା 6 ବାଜେ, ଆଉ ଏଖେନ୍ ନଟାଙ୍କି ଲଗଉଛେ ଏଟା। ତ ହେଦି ମା ବାପା କିରା ସଭେ ପ୍ୟାକିଂ କରୁଛନ୍ ଖାଇକିନା, ପିଠା ଖାଇଲେ। ଆଉ ଭାତ୍ଟା ତ ନି ଖାଇଥାଇ, ପିଠା ସଭେ ଟିକେ ଟିକେ ଖାଇଦେଲୁ ବୋଲେ ପେଟ୍ ଭରିଗଲା, ନିଜେ ନିଜେ ଶୁଇ ପଡ଼ଲୁ। ତାପରେ ବାପା ମା କିରା ପ୍ୟାକିଂ କରି ସରାଲେ ଆଉ ନିଜେ ନିଜେ ବାଢ଼ିକିରା ଖାଇଲେ ଆଉ ଆମକେ ଉଠାଲେ ଭାତ୍ ଖାଅ ଗୋ କହିକିନା। ରାତି 11 ବାଜି ଯାଇଥିଲା। ତ ଏଟା ନେକ୍ସଟ ଡେର ଭିଡ଼ିଓ ହେ। ଦେଖୁନ୍, ଏଟା ଆମର୍ ଧାନ୍ ଲୋଡ଼ିଂ ହେଇଗଲା, ଲେମ୍ଫକେ ପହଞ୍ଚିଗଲା। ଏଟା ଯେନ୍ ଏନେ କଚରା ମଚରା ଧାନ୍ କିରା ମୂଷା କିରା ଖାଇଥିଲା, ଏଟା ସାଉଁଟିକିରି ମା କିନି ଇଏ କରୁଛନ୍, କୁଲାରେ ପାଛ୍ରିଛନ୍ ଆଉ ଧୁଇ ଧୁଇକିନା ସୁଖାବେ। ମୁଢ଼ି ହେଲେ ଖାଇ କାଜେ ହେବା କି ପିଠା ହେଲେ ଖାଇ କାଜେ ହେବା କହେଲେ। ଆଉ ଏଟା ମୁଇଁ ଏଖେନ୍ ଯାଉଛେଁ ଦୁକାନ୍ ଖୁଲି କାଜେ। ଏଟା ଦେଖୁନ୍, ସକାଲ ସକାଲ କେତେ ପୁରା କୁହୁଡ଼ି ଦାବି ଦେଇଛେ, ଏତେ ଦାବି ଦେଇଛେ ଯେ କିଛି ଗୁଟେ ଦେଖା ନି ଯାଉଛେ। ଆଉ ସବୁ ଓସ୍ ପାଏନ୍ ଗିରା କିନି ମୁଡ଼େ ପଡ଼ିକିନା ଫେର୍ ପୁରା ଧୋବ୍ ହେଇଯାଉଛେ। ମୁଇଁ ତ ଗାଲା ସବୁ କିଛି ଲଗେଇକି ଯାଉଛେଁ, ହେଲେ ବି ମୋର୍ ଆଇବ୍ରୋ ଆଁଖ୍ ତରାଥି ପଡୁଛେ। ତାପରେ ଏଟା ଶୁକ୍ରବାର ହେ ନା, ତ ଆମେ ବଜାର୍ ଆଉଛୁଁ। ଦେଖୁନ୍, ଟାଇମ୍ ହେଇଗଲାନ 3। ଏଟା ଆମେ ବାଜରାଙ୍ଗବାଲି ମନ୍ଦିର୍ ପାଖେ ଅଛୁଁ। ଆମର୍ କଲୁଙ୍ଗାରେ ଇନେ ବାଜରାଙ୍ଗବାଲି ମନ୍ଦିର୍ ଅଛେ। ତ ଦିନେ ବି ନିହା ଢୁକେଁ। ତ ଏଇ ପାଖେ ନ ବଜାର୍ ହେସି, ତ ଶୁକ୍ରବାର ବଜାର୍ ଆଜ୍ ଆମେ ପଲେଇ ଆଇଛୁଁ। ତାପରେ କାଁ ଇନେ ଏଟା ବଜାର୍ ଢୁକଲୁଁ, ଆମେ ଦୁହିଟା ଆଇଛୁଁ। ଦୁହିଟା କହେଲେ ତାର୍ ନନୀ, ନନୀର୍ ବାପା, ମୁଇଁ ଆଉ ନନୀର ତାର୍ ବଡ଼ ମା। ତ ଦେଖୁନ୍, ଏତେ ଶସ୍ତା ବିଲାତି, ବହୁତ ଶସ୍ତା, 10 ଟଙ୍କା। ଦେଶୀ ବିଲାତିକେ 15 ଟଙ୍କା ଥିଲା। ତ ଏଟା ବାଇଗନ୍ ଗିରା ଦେଖୁନ୍, କେତେ ଗୁର୍ଦେ ଗୁର୍ଦେ ମଡ଼େଇଛନ୍। ସବୁ 10 ଟଙ୍କା ଲେଖା ଏଟା। ପଞ୍ଚାୟତ ଯାଇଥିଲୁ ନା, ହେଲେ ପଞ୍ଚାୟତରୁ ଟିକେ କାମ୍ ସରଲା ବେଲେ ଏଟା ବଜାରଟା ଢୁକି ପକାସୁଁ କହେଲୁ। ନନୀର୍ ବାପା ଆନିକି ଯାଇଥିଲେ, ଆଉ ନନୀ ଯାଇଥିଲା ସୀମା ସାଙ୍ଗେ। ତ ତାର୍ ବାପାକେ ଦେଖି ପକାଲା, ଆଉ ସେ ରହିଗଲା, ସୀମା ପଲାଲେ ଘର୍। ତ ବହୁତ ଶସ୍ତା ବିଲାତି, 10 ଟଙ୍କା କିଲୋ, ଦେଶୀ ବିଲାତିକେ 15। ଆପଣମାନଙ୍କର ଦି କେତେ ଟଙ୍କା ଯେ କମେଣ୍ଟ କରବେ ଆଉ ବତାବେ। ଆଉ ଇଆଡ଼େ ଦେଖୁନ୍, ଇନେ ଗୁଟେ ମୋର୍ ସାଙ୍ଗଟା ଥିଲା, ତ ଏଟାକେ ଦେଖ୍ ରେ କହିକିନା କହୁଥିଲେ, ତ ସେ ଦେଖୁଥାଏ। ତ ବହୁତ ଶସ୍ତା ହେଇଗଲାନ ଏଖେନ୍। ଏଖେନ୍ ସବୁଥି ବାହାରୁଛେ କି ବେଲେ ଶସ୍ତା ହେଇଯାଉଛେ। ତ ଏଟା ମିର୍ଚା ଗିରା ମଡ଼େଇଛନ୍, କୁବି ଗିରା, ଫୁଲକୋବି, ବନ୍ଧାକୋବି, ଏତେ ଶସ୍ତା ଯେ କହନୁ। ଆଉ ଏଟା ତାର୍ ନନୀକେ ତାର୍ ବଡ଼ମା ପାଖରିଛନ୍, ଆଉ ସେ କିନି ପୁରା ମଟର୍ ଚନାର ଲାଗିନ୍ ଖାଲି ଜିଧା ହେଉଥିଲା, ଯେନ୍ତି ମଟର୍ ଚନା ସେତି ବତିକିରି ଭାଗି ଦଉଛେ। ଆଉ ଏନେ ବିଲାତି ଗିରା ଆମେ ରେଟ୍ ପଚରଉଛୁଁ, କେତେ ଲେଖା କହିକିନା। ବାଇଗଣ ୟାରେ, ଇସା ନା ମୁହେ, ଓ, ୟାର। ହଁ, କିନମା। କାଁ କହେବେ? ଦେଶୀ ମଟର ଟାକୁରା। ଖାଇକିରି ଦେଖ। ଧର ନା, ଖା ତ ଟିକେ ଦେଖୁଁ କେନ୍ତା ଲାଗୁଛେ ଯେ। ବତାବୁ ନା। ତାପରେ କାହିଁନି ଆସିଗଲୁ ଆଲୁ ପିଆଜ୍ ଘିନି କାଜେ ଯେ ବିଲାତିଟା ତଲେ ଥିଲା ଆଉ ବେଗ୍ ନି ଧରି ତ କେନ୍ତା କର୍ମା କହିଲେ। ତାପରେ ଏନେ ସାର୍ ଦେଖୁନ୍, ବଜାରରେ ଖୁଚୁରା ବାଲା ସାର୍ ବିକୁଥିଲେ ବେଲେ ଏନେ 4 କିଲୋ ଏଟା ନନୀର ବାପା ଘିନଲେ। ଆଉ ବାପା କହିଥିଲେ କାଏଁ ଆଲୁର ଲାଗିନ୍ କି କେନ୍ତା ସାର୍ ଆନବ କହିକିନା ବେଲେ ଏନେ ତାର୍ ବାପା ଘିନଲେ। ଆଉ ହେନୁ ଗୁଟେ ବେଗ୍ ଫେର୍ ଘିନଲୁ। ବଜାରରେ ଗୁଟେ ଗାଡ଼ିଟା ଦେଖିଦେଲା କିନି, ଏତେ ଜିଦା କରୁଥିଲା, ଏତେ ଜିଦା ଯେ କହନି, ବହୁତ ଜିଦା କରୁଥାଏ। ତ ହେନୁ ଆମେ ପଲେଇ ଆସ୍ନୁ ଏନ୍କେ। ଆଉ ଏନେ ଠିଆ ହେଇଥିଲି ଯେ ଏନେ ବି ମକେ କିରା କେନ୍ତା କରି ଦଉଥିଲା। ଆଦେ ମୋର୍ ବାପା ନନୀକେ ଆନୁଛନ୍ ଦେଖୁନ୍। ମୁଇଁ ଏଖେନ୍କା ବଜାରନୁ ଆସ୍ଲି, 5 ବାଜିଗଲାନ। ତ ଟିକେ ରେଷ୍ଟ କର୍ଲି, ଏଖେନ୍ ବାଜୁଛେ 5, 4:30 ବାଜେନ ପହଞ୍ଚି ଗଲୁନ। ତ ପଞ୍ଚାୟତ ଯାଇଥିଲୁ, ପଞ୍ଚାୟତନୁ ଚାଲି ଚାଲି ଆଇନୁ, ନନୀର ବାପା ଆନି କାଜେ ଗଲେ। ଫେର୍ ଅଧା ବାଟେ ତେଲ୍ ସରିଗଲା ବେଲେ ଗାଡ଼ିରେ ଫେର୍ କାଁ ଇଏ ଭରଲୁ, ତେଲ୍ ଭରଲୁ, ଫେର୍ ବଜାର୍ ଫଜାର୍ କରିକିରି କାଏଁ କାଏଁ ଜିନିଷ୍ ଘିନିକିରି ଆନଲୁ। ତ ଆଜିର ଭିଡ଼ିଓ ଏତ୍କି ନ। ଆଉ ରାତି ରନ୍ଧା ବଢ଼ା ଯଦି କିଛି କରବି ହେଲେ ମୁଇଁ ଆପଣମାନକେ ଦେଖାବି, ହେଲା, ପାରବି ହେଲେ, ନି ତ ନିହିଁ। ତ ମୋର୍ ବାଲ୍ ଏଥର ନା ଏନ୍ତା ହେଇଗଲା ଦେଖ। ଆଉ ମୁଇଁ ନା ପୁରା କଲା ହେଇଯାଉଛେଁ ଆଉ ଟିକେ। ନନୀର୍ ବୋଇଲେ ନି ପୁରା ମୁଟିକିରି ପୁରା ତାଜା, ପୁରା ଗାଲ୍ ପୁରା ଫୁକି ବାହାରିକିରି କେତେ ସୁନ୍ଦର ଦେଖାଯାଉଥିଲେ। ଏଖେନ୍ ଶୁଖି ଯାଇଛେ, ଦେଖୁନ୍ ମୋର୍ ହାଡ଼ ଗିରା ଦିଶୁଛେ। ନନୀର୍ ବୋଇଲେ ଏନ୍ତା ବି ନାଇଁ। ଫଟୋଟା ମୁଇଁ ନି ପାଇଲି, ଲାଷ୍ଟରେ ଦେବି ହେଦିନ କହିଲି ଯେ। ତ ଠିକ୍ ଅଛେ, ଟାଟା ବାଏ ବାଏ। ଯଦି ଦେଖାବି ରାତିର୍ ରାନ୍ଧଲା ବାଢ଼ଲା ହେଲେ ତ ଭଲ୍ ହେ, ଟାଇମ୍ ମିଲଲା ହେଲେ, ନି ତ ଥାଉ। ଟାଟା। ଟାଟା ତ କହିଦେଲି, ଫେର୍ ଆଉ ଟିକେ ଏଟା ଏନେ ଦେଖୁନ୍, ବାଇଗନ୍ ଆଉ ମଇଦା ଥି ବନେଇଥିଲେ ଛାନିକିରି, କାଏଁ କହନ୍ ତାକେ କମେଣ୍ଟ କରିକିରି ବତାବେ, ପକୋଡ଼ା ପରିକା। ତ ଏଟା ଟିକେ ଭିଡ଼ିଓ ବନେଇ ଦେସିନି କହିଲି, ଆଉ ଏନେ ବନେଇ ପକାଲି, ଟାଟା କହିଲି ହେଲେ ବି। ତ ଆଜିର ଭିଡ଼ିଓ ଏତ୍କି ନ। ଯଦି ଆପଣମାନକେ ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆଉ ନୂଆ ଥିଲେ ମୋର୍ ଚ୍ୟାନେଲ୍କେ ଯେନ୍ତା ବି ସବସ୍କ୍ରାଇବ୍ କରିଦେବେ। ଏଟା ନେଇ ଦେଉଛେ ମା ବାପା ମାନଙ୍କର୍ ଲାଗିନ୍, ସେମାନେ ଟିଭି ଦେଖୁଛନ୍।